ଅମଲେଶ ଦାଦାକେ ବି କଲ୍ କରିଥିଲା କେଁ ବୋଲି। ହଁ, ମୁଇଁ କହିଲି, ମତେ ଫୋନ କଲା, ଦାଦା, ଆଉ ଗୋଟେ ଜିନିଷ। ଆଜି ଗୋଟେ ଫେର୍ ନୂଆ ଟପିକ୍‌ରେ କଥା ହେବାର ଅଛି, ଏଟା ରୁପୁ ଦାଦା ଆରୁ ଆମର୍ ରୁକସାନା ଭଉଣୀର। ଚାଲ, ଫାଷ୍ଟରୁ ଲାଷ୍ଟ ଭିଡିଓ ଥି ବନିକରି ରହବେ, ଚାଲ ଦେଖମା। ଅମଲେଶ ଦାଦାକେ ବି କଲ୍ କରିଥିଲା କେଁ ବୋଲି। ହଁ, ମୁଇଁ କହିଲି, ମତେ ଫୋନ କଲା, ଦାଦା, ଆଉ ଗୋଟେ ଜିନିଷ ପଚରାମି, ସତ୍ କହବ ବୋଇଲା। ମୁଇଁ କହିଲି, କାଣା କହେମି କହ? ନାଇଁ, ତମେ ରୁକସାନା ଯେନ୍ ଡାକିଥିଲ, ଆଉ କେତେ ପଇସା କାଣା ନେଲ? ମୁଇଁ କହିଲି, କମଲେଶ ସାଙ୍ଗେ କଥା ଲାଗ ବୋଇଲି। କମଲେଶ ଦାକେ ବି କଲ୍ କଲେ କାଁ ହେଲେ? ଯେ କମଲେଶ ଦା କହିଲେ, କରନ୍ ଜାନୁଛି। କରନ୍ ସାର୍‌କେ ବି କଲ୍ କଲେ କାଁ ହେଲେ? ସେମାନେ କହିଲେ, ମୁଇଁ ନାଇଁ ଜାନେ ବୋଲଲେ କାଁ ହେଲେ? ଏ ହେନ୍ତା ଲୋକ ବେଶୀ ଦିନ ଲାଷ୍ଟିଂ ନା କରସନ୍, କିଏ ପଚରଉଛେ ରୁକସାନାକେ? ଦାଦା, ସିରିୟସଲି କହୁଛେଁ, ମୁଇଁ ଗାଡି ନେ ବସିଥିଲି ହେଲା ତାକର ସାଙ୍ଗେ, ମୁଇଁ ନାଇଁ ଜାନିଥାଇ ଇ ଏତେ ଇରିଟେଟ ଇନସାନ ଗୋଟେ ବୋଲି କରି। ତ କେତେ ନେସୁ ରୁକସାନା ବୋଲଲା କେ, ଦାଦା, ମୁଇଁ 30,000 ନେସି ହେଁ, ଆରୁ ପର ଡେ ହିସାବରେ ନେସି ବୋଲଲି। କାଏଁ କି ମତେ ବଢେଇବାର ଅଛେ ଏକା, ମୁଇଁ ଏତ୍କି ମେହନତ ବି କରସି, ଗୁଟେ ଜିନିଷ ନେ କରବି ବେଲେ ଜି ଜାନର ପ୍ରମୋସନ ବି କରୁଛେ, କିଏ ନାଇଁ କରବାର ହେଲା। ତ ସେଥିରୁ ମୁଇଁ ପେମେଣ୍ଟ ନେବି ନା ଭାଇ, ମୋର ବି ତ ଅଧିକାର ଅଛେ। ଫିର ମୁଇଁ କହିଲି କି ସମ୍ବଲପୁରିଆ ଫୁଲ ନା, ମୁଇଁ 30 ନେଲି ବୋଲଲି। ଯେ ହଁ, ତୋକେ 30 ଦଉଛନ୍। ଏନ୍ତା ଲେ, କାଣା ନୁ ସେ ତାଙ୍କର ଗର୍ଲଫ୍ରେଣ୍ଡ, ଏନା ତାର ନା ଯେ ବୁଆ ସିପ୍ରା। ତାକେ ଏନ୍ତି ବୋଲେ, ଏ, ଯଦି ଇ ନାଇକେ 30 ନଉଛେ ବେଲେ ତୁଇ 40 ନେବାର କଥା ବୋଲେ, ମୋର ସାଙ୍ଗେ କମ୍ପେୟାର କାଁ ଯେ କରବ ତାକେ? ସେ ଗୋଟେ କିଏ ଆର୍ ମୁଇଁ ଗୋଟେ କିଏ? ତ କମ୍ପେୟାର ଗୋଟେ କାଁ ଯେ କରବ? ତାର ଔକାତ କେତ୍କି ଆର୍ ମୋର ଔକାତ କେତ୍କି? ମୁଇଁ ବିଲକୁଲ ବି, ମୁଇଁ ଆଜି ମୋର ବୁଆର କେସ୍ ଲଢି କରି ମୁଇଁ ଏତ୍କି ଆଗକେ ବଢିଛେଁ। ତମେ କିଛି ନାଇଁ କରି କରି ଦୁଇ ନମ୍ବରୀ କାମ କରି କରି ନାଇକେ ତମେ ଏନ୍ତି ଆଗକେ ବଢିଛ, ହେଲେ ବି ନାଇଁ ବଢଲା।